ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ବହୁତ ହି ଭଲ୍ ଅଛୁଁ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍କେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିବେ। ତ ମତେ କିନି ଜଣେ ମୋର୍ ଭିଉଅର୍ସ ଜଣେ କମେଣ୍ଟ କରିକିରି ପଚରୁଥିଲେ କି ଦିଦି, ଦେବ୍ ତ ଗଲାଟା ଏତ୍କି ଦିନ ହେଲା ନା, ଆରୁ ପଇସା ପତର୍ ତ ଭଲ୍ ପଠଉଥିବେ, ତମର୍ ଅଧା ଅଧା ହେଲ୍ପ ହେଇଯାଉଥିବା ବୋଲିକରି। ତ ପଇସା ତ ପଠାସନ୍, ସେ ପଇସାର କଥା କାଣା କହେମି। ମତେ ନିଜେକେ ହସି ଲାଗ୍ସି, କାଣା କହେମି ଆରୁ। ଚାଲ କହିଦେସି। ଏକ୍ଚୁଆଲି କିନି ମୁଇଁ ମାସ୍‌କ ଗ୍ରୁପ୍ ଭରସି, ଆର୍ ଦେବ୍ ଗଲାଟା 2 ମାସ୍ ହେଲା ନା, ତ ମୁଇଁ ମାସ୍‌କ ଗ୍ରୁପ୍ ଭରସି, ଗୁଟେ ହି ଗ୍ରୁପ୍ 8540 ଟଙ୍କା ଭରସି, ହାଁ, ଗୁଟେ। ଆରୁ ଗୁଟେ 3000, ଆରୁ ଗୁଟେ 3000, ଆରୁ ଗୁଟେ 1100। ମା ଗୋ, କେନ୍ ହରିଆ ବଜଉଛି ଯେ ରେ। ତ କେତେ ଟଙ୍କା ହେଲା, ଆପଣମାନେ ହିସାବ କରବେ। ତ 2 ମାସ୍ ଭିତରେ କିନି ମତେ 8000 ଟଙ୍କା ଖାଲି ପଠେଇ ଦେଇଛନ୍। ତ ବାକି ପଇସା କେତେ ହେଇଥିବା 2 ମାସ୍‌କେ? ତ ମୁଇଁ ପଇସାର ହିସାବ ନାଇଁ କରେ, ବସ୍ କହେବେ ଆପଣମାନେ କେତେ ଟଙ୍କା ପଠଉଥିବେ। ତ ମୁଇଁ କିନି ଆଏଜ୍ ବରି ଟିକେ ବନାସି, ସୁଜି ବରି ବଲ। ତ ଯେବେ ବି କିନି ଦାଏଲ୍ ରାନ୍ଧବ ବେଲେ କାଣା ଟିକେ ରାନ୍ଧବାକେ ପଡ଼୍ସି। ତ ସୁଜି ବରି ଗଲା ଥର ବନେଇଥିନି, ସେଟା ତ ବେକାର ହେଇଗଲା, ଲେକିନ୍ ଏଥର ଭଲସେ ବନାମି ବୋଲଛେଁ। ପାଏନ୍ ଟିକେ ବସେଇ ଦେଇଛେଁ, ତ ଚାଲନ୍ ଫିର୍ ବରି ବନାମା, ତାପରେ ଯାଇକରି ଭାତ ରାନ୍ଧି ସାରିଛେଁ ମୁଇଁ, ସବୁ ମୋର୍ କବାର୍ ସରଲା ନା, ପିଠା ପନା ବି ବନେଇଥିଲି। ଆଜ୍ କିନି ସୁଦଶା ବ୍ରତ କର୍ମୁ ବୋଲିଥିନୁ, ଲେକିନ୍ କେନ୍ ବି ନାଇଁ କରିପାରନୁ ବଲ। ତ ସୁଦଶା ବ୍ରତ ମାନେ ଘରେ କିଛି ଏନ୍ତା, ସେଟା ତ ଛାଡ଼, ଇସ୍ୟୁଟେ ମାନେ ଆରୁ ତ ପିଠା ବନାଲି ଆରୁ ମଡ଼ା ପିଠା ପୁଠି ଏନ୍ତା ବନାଲି ଆରୁ ତାପରେ ଭାତ ତୁନ୍ ରନ୍ଧା ବଢ଼ା ମୋର୍ ସରିଗଲା ନା, ସେଟା ମୋର୍ ଆରୁ ଗୁଟେ ଭ୍ଲଗ୍ ଚ୍ୟାନେଲ୍ରେ ଆସ୍ବା। ଆର୍ ଆଏଜ୍ ଏଥି ନ ବରି ବନାମି, ତ ସୁଜି ବରି ବଲ ତ, ଚାଉଲ୍ ବରି ନାଇଁ ବନା ହେ, ଚାଉଲ୍ ଗୁଣ୍ ବି ଅଛେ, ଲେକିନ୍ ଚାଉଲ୍ ଗୁଣ୍ କେ କିନି ଭାବୁଛେଁ କେବେ ଗୁଟେ ବନାମି, ପାପଡ଼ ବରି ବନାମି ସେଟା ବୋଲିକରି। ଚାଉଲ୍ ଯେତେ ବି ମୁଇଁ ରୁଚି ରୁଚା କରି ରଖିଥିଲି କିନି ସବୁକେ ସେଟା ଅଲଗା ମାନେ ରଖିଦେଇଥିମି ଡବା ଗୁଟେ ଭରି କରି ଶୁଖେଇ କରି, ତ କେବେ ଗୁଟେ ବନାମି, ନାହେଲେ କିନି ହେଟା ଚକିଲ୍ ପିଠା ବି ବନାଲେ ହେସି। ତ ପିଠା ପନା ବି ବନେଇ ବନା କରି ଖାଇଦେମା ନି, ଭଜା ଭୁଜି କାଣା ବି ଚାଉଲ୍ ଗୁଣ୍ଡରେ ମିଶେଇ କରି ବି ଭାଜିଲେ ହେସି, ଏନ୍ତା ଚିପ୍ସ ଯଦି ଛନା ଛୁନି କରବ ବେଲେ। ତ ଡବାରେ ଭରି କରି ରଖିଦେଇଥିମି, 2-4 ଦିନ ଏନ୍ତା ଶୁଖେଇଦେମି ଆରୁ। ତ ଚାଲ, ହେ ସୁଜି ବରି ଟିକେ ବନାମା, ଆରୁ ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ ରହେବେ। ଯଦି ଗୁଟେ ଭଲ୍ ଲାଗ୍ବା ବେଲେ ଲାଇକ୍ କରବେ, ଆରୁ ନାଇଁ ଭଲ୍ ଲାଗଲେ ଇନ ମୁଇଁ କିନି ପାଏନ୍ ଗରମ୍ କରିଦିଥିଲି ନା, ପାଏନ୍ ଗରମ୍ ହେଇଥିଲା ନା, ସେନ କିନି ଜିରା ଟିକେ ଦେଇଦେମି, ନୁନ୍ ଟିକେ ଦେଇଦେମି, ଆର୍ ମିର୍ଚା ପାଉଡର, ସୁଢ଼ା ସବୁ ଦେଇକରି କିନି ଇଟାକେ ମୁଇଁ ଛାଡ଼ିଦେମି। ପାଏନ୍ ଟିକେ ଡବକିବା ବାଗି ହେଲା ପରେ କିନି ଟିକେ ବାଗି ବସ୍ ଖାଲି ବଲ ତ, ବହୁତ ଡବକିବାର ଆବଶ୍ୟକ ନାଇଁ ନା, ପରେ ତ ଡବକି ଯିବା ଏକା। ତାପରେ ମୁଇଁ କାଣା କରମି, ସୁଜିକେ ଦେମି ଇନ ଆର୍ ଗୁଲି ଦେମି ସବୁକେ। ତ ମା କିନି ସିଆଡ଼େ କାଣା ଗୁଟେ ବାଟୁଥିଲେ, ମସଲା କି କାଣା ଗୁଟେ ବାଟୁଥିଲେ, ହାତେ ବାଟି ନାଇଁ ପାରବା କିନି ଗୁଣ୍ଡ ମସଲାରେ ଏନ୍ତା ରାନ୍ଧୁଛନ୍ ବଲ ତ, ଯେ ବାପା କିନି ମସଲା ବାଟତୁ କିନି, ମସଲା ବାଟତୁ କିନି ବୋଲିକରି ହେଟା କହୁଥିଲେ ପରେ। ତ ଆମର୍ ବାଟଲା ମସଲା ସେମାନକେ ପସନ୍ଦ ନାଇଁ ଆସେ, ନାହେଲେ ଆମେ ଗ୍ରାଇଣ୍ଡର ଅଛେ ଆମର୍, ତ ଗ୍ରାଇଣ୍ଡରରେ ବାଟି ଦେଲେ ହେତା କିନି, ଲେକିନ୍ ନାଇଁ, ସେମାନେ ସିଲେ ହିଁ ବାଟି କରି ଖାଇବେ। ତାକର୍ ଗୁଟେ ଅଲଗା ପ୍ରକାରର ନାଟ ଥିସି ରେ, ଆମେ କାଣା କହେମି ସେ କଥା। ଗ୍ରାଇଣ୍ଡରରେ ଟିକେ ବାଟି ଦେବେ ବେଲେ ଗୁଟେ ଦିନ ଯଦି ମୁଇଁ ବାଟି ଦେଇଥିନି ଆରାମସେ 8-10 ଦିନ ଭାଗି ଯାତା, ଫ୍ରିଜରେ ରଖି ଦେଇଥିତି ବେଲେ। ସବୁ ଜିନିଷ୍ ଅଛେ ମୋର୍ ପାଖେ, ଲେକିନ୍ ସେ ଲୋକ୍ ୟୁଜ୍ କରବାର୍ ଲାଗି ଇଚ୍ଛା କଲେ ତ କାଁ କରବ କହ? ନିଜେ ନିଜେ କେତେ ଥର କହେବ, କେତେ ଥର କହେବ କହ? ଲାଷ୍ଟକେ ମୁଇଁ ହିଁ ନାଇଁ କହେବାର୍ ନା, ଛାଡ଼ିଦେନି ସେ କଥାକେ। ଆରୁ ତାପରେ ସୁଜିକେ ଇନ କିନି ଦେଇଦେନି ଆର୍ ଗୁଲନି ଯେ, ଗୁଲନି ଯେ, ଗୁଲନି କିନି ତାପରେ କିନି ଡବକିଲା ପରେ ଅଟୋମେଟିକ୍ ଇଟା କିନି ହଦ ହଦା ହେଇ ଆଏସି, ସୁଜି ଫୁଲସି କିନି। ଆର୍ ସୁଜି ବରି କିନି ବହୁତ ସାରା ହେସି, ହେଥିଲାଗି ମତେ ଭଲ୍ ଲାଗ୍ସି, ନାହେଲେ ମୁଇଁ ଚାଉଲ୍ ବରି ନି ବନେଇ ପକାତି ବୋଲଛ। ତ ଗଲା ଥର ସିନା ଇ ସୁଜି ଖରାପ୍ ହେଇଥିଲା, ବରି ଖରାପ୍ ହେଇଥିଲା, ମୋର୍ ସବୁ ମେହନତ୍ ବରବାଦ୍ କରିଦେଇଥିଲା। ଇ ଥର ଖରାପ୍ ହେଇକରି ଦେଖଉ, ଇଟାକେ ରଟ୍ ଖରାତି କିନି ଏନ୍ତା ବତରେ ସୁଖାମି, ଏନ୍ତା ବତରେ ସୁଖାମି, ଏନ୍ତା ବତରେ ସୁଖାମି, ପୁରା ଠଡଠଡା ହେଇଯିବା, ଜାନିଛ। ଇଥର ଖାଲି ବେକାର୍ ହେଇକରି ଦେଖୁ, ଖାଲି ଖରାପ୍ ହେଇକରି ଦେଖୁ, ଜାନୁଛ କିନି? ତ ସୁଜି କିନି ଇନ ଘାଟୁଛେଁ, ଆରୁ ଜୁଏ ବହୁତ ଯଦି ଧରାମି ବେଲେ କିନି ତଲି ଧରିଯିବା, ହେଥିଲାଗି ବହୁତ ଜୁଏ ନାଇଁ ଧରାବାର୍, ଅଲ୍ପ ଅଲ୍ପ ଧରଉଛେଁ। ବେଲକେ କିନି 11:30 ବାଜଲା କି 12 ବାଜଲା, 11 ପରରେ ଖା ବଲ ତ, ଏନ୍ତା ବତରେ କୁହୁଲିସି ଯେ କିନି କୁହୁଲା ପୁରା ସବୁ ଖାଲି ମୁହୁଁକେ ଯାଉଥିଲା ଯେ ମୁଇଁ ପୁରା ଏନ୍ତା ବତରେ ଇରିଟେଟ୍ ହେଇଯାଉଥିନି ଯେ ଘାଏକେ ଲାଗୁଥିଲା କିନି ପୁରା ଚୁଇଲ୍କେ ଗୁଟେ ଘୁମକା ପିଟି ଦେତି, ବଲରାମ ମହାପ୍ରଭୁ ବାଗି ବାଗି ଲାଗୁଥିଲା ମତେ, ଜାନିଛ। ଯେତେବେଲେ କିନି ଏନ୍ତା ମାନେ ଧୁକସି କିନି ଇଆଡ଼ର୍ ସିଆଡ଼ର୍ ହାବା ହେଇକରି, ପାଖେ ଆଖେ ଆମର୍ ଗଛ୍ ମାନେ ଅଛେ ତ, କିନ୍ଦ୍ରି କିନ୍ଦ୍ରି କରି ଧୁକା ପିଟସି ବେଲକେ କିନି ସବୁ କୁହୁଲା ଆଏଁକେ ଯିବା ଆର୍ ସେତେବେଲକେ କାନ୍ଦି ପକାବା ପୁରା। ଆଏଁଖ୍ ବାଟୁ କିନି ପୁରା ଦୋରୋ ଦୋରୋ ପାଏନ୍ ଗଲ୍ଲା ବାଗି ପୁରା ଆଁଖିର୍ ପାଏନ୍ ବାହାରି ଆସୁଥିସି, ଜାନିଛ। ତ ଇନ କିନି ସବୁ ଜିନିଷ୍ ଦେଇ ଦେଇଛେଁ ନା, ଆରୁ ମୋର୍ ହାତେ ଟିକେ ନୁନ୍ ଅଧିକା ଲାଗ୍ସି, କେନ୍ତା ହେବା ଯେ କେଜାନି। ଫୁଡ୍ କଲର୍ ଆନିଥିନି, ଫୁଡ୍ କଲର୍ ଦେମି ବୋଲିକରି। ତ ସବୁକେ କିନି ମୁଇଁ ପାପଡ଼ ବରି ନାଇଁ ବନାହେ, ଜିଲେବି ବରି ବି ବନାମି। ଏକ୍ଚୁଆଲି ବନଉଛେଁ ତ ମୁଇଁ ପାପଡ଼ ବରି ହିଁ ବନାମି ବୋଲିକରି। ତ ଫୁଡ୍ କଲର୍ କିନି ସବୁ ଅଲଗା ଅଲଗା କଲର୍‌ର, ମାନେ ନର୍ମାଲ୍ ଦେଖୁଛ କିନି, ମୋର୍ ଆଏଖ୍ ବାଟୁ କେନ୍ତା ପାଏନ୍ ବାହାରୁଛେ ଯେ। ମୁଇଁ ପୁରା ଶାଶ୍ ଘର୍ ଗଲା ଦିନ ହେନ୍ତା କରି ନାଇଁ କାନ୍ଦିଥିମି, ଯେନ୍ତା କରି ମୁଇଁ ଆଜ୍ କାନ୍ଦୁଛେଁ। ଆର୍ ଇ କୁହୁଲା ମତେ ଯେନ୍ତା କନ୍ଦଉଛେ ନାଇଁ, ମୁଇଁ ଛାଡ଼ି ନାଇଁ ପାରୁଛେଁ କି ଧରି ନାଇଁ ପାରୁଛେଁ, ଜାନୁଛ। ମୋର୍ ପୁରା ମୁହୁଁ ମୁହାଁ ଜଲିଗଲା ନା ରେ ବୁଆ, ନାକ୍ ବାଟୁ ପାଏନ୍, ଆଏଖ୍ ବାଟୁ ପାଏନ୍, ଆର୍ କେତେବେଲେ ଗଲେ ଟୁଣ୍ ବାଟୁ ବି ପାଏନ୍ ବାହାରି ଯିବା, ଜାନିଛ। ତ ଇନ ତାପରେ କିନି କୁହୁଲୁଥିଲା ବେଲକେ କିନି ବନ୍ଦ, ଯେତେବେଲେ ଜୁଏ ଲିଭେଇ ଦେଲି, ତାର୍ ପରେ ଯାଇକରି କିନି ଜୁଏ ଟିକେ ଭଲସେ ଧରଲା, ଆର୍ ହେ ଯେନ୍ ସୁଜିଟା ନିକେ ଟିକେ ଭଲସେ ଡବ୍ ଡବ୍ କରି ଡବକିଲା। ନାଇଁ ସିଝବା ବେଲେ ଫେର୍ ଫାଟିଯିବା, ଆର୍ ଫାଟିଯିବା ବେଲେ ଫେର୍ ଯେତେ ମେହନତ କଲାଟା ସବୁ ବେକାର ହେଇଯିବା। ଦେଖୁଛନ୍ ନି କେତେ ବଢ଼ିଆ ପୁରା ଡବକି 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 ପୁରା ସିଝି ଯାଇଛେ। ତ ଚାଲନ୍ ଫେର୍ ଡେରି ନାଇଁ କରୁଁ ଆର୍ ବନେଇ ପକାମା ପାପଡ଼ ବରି, ସୁଜି ପାପଡ଼। କେନ୍ତା ଲାଗ୍ସି, ଆପଣମାନେ ବନେଇଛନ୍ କେଁ? ଆମେ ତ ବନାସୁଁ ବୋଲେ ତ ସୁଜିରେ କିନି ବହୁତ ସାରା ବନସି, ହେତିର୍ଲାଗି ମତେ ଭଲ୍ ଲାଗ୍ସି। ଆର୍ ସୁଜିକେ କିନି ଘାଣ୍ଟବା ପାଗ୍‌ଟା ମୁଇଁ ଭଲସେ କରି ଜାନି ସାରିଛେଁ, ହେତିର୍ଲାଗି ଫାଟବାର୍ ଟୁଟବାର୍ ତ କିଛି ଚାନ୍ସ ହିଁ ନାଇଁ ନା। ଗଲା ଥର ସିନା ନାଇଁ ଶୁଖଲା ବୋଲିକରି ଫାଟି ଯାଇଥିଲା, ଫାଟିଗଲା ସାଙ୍ଗେ ସାଙ୍ଗେ କିନି ଲଟକି ବି ଯାଇଥିଲା। ତ ଇନ ମୁଇଁ ଶାଢ଼ୀକେ କିନି ବାହାର କରି ପକେଇଛେଁ, ଇଥି ଏଖା ପାପଡ଼ ବରି ବନାମି ହେତିର୍ଲାଗି। ତ ପହେଲା ଶାଢ଼ୀକେ ପହେଲା ଧୁଇଦେଲି। ଗଲା ଥର କିନି ଯେତେ ବି ମୁଇଁ ବନେଇଥିଲି କିନି ସବୁ ବେକାର ହେଇଗଲା, ଜାନିଛ। ଥଣ୍ଡା ଦିନେ କିନି ପାପଡ଼ ବରି, ସୁଜି ବରି, ଚାଉଲ୍ ବରି, ଫୁଲ୍ ବରି, ଭଜା ବରି, କଖାର୍ ବରି, ଖାଲି ବରି ବନାବାର୍ ଦିନ୍ ହିଁ ଥିସି। କୁସେର୍ ବରି, ଫୁଲାଲିଆ ବରି, ଆପଣମାନେ ଯାହା ବରି ପାରୁଛନ୍ ଖାଲି ବନାବେ। ଥଣ୍ଡା ଦିନ୍ ଆସ୍ଲା ମାନେ ବରି ବନାବାର୍ ସିଜନ୍ ଆରମ୍ଭ ହେଇଗଲା। କାହାର୍ କାହାର୍ ଘରେ ବି ବରି ନାଇଁ ବନଉଥିବେ, ସବକର୍ ଘରେ ହିଁ ବନଉଥିବେ, ଜାନିଛ। ତ ଇନ ମୁଇଁ ଧୁଇ କରି ଆନ୍‌ଲି, ମାନେ ଅଖଲେ ଦେନି ଶାଢ଼ୀକେ, ଆନ୍‌ଲି। ଏବେ କିନି ଖଟେ ନା ବସ୍‌ମି, ଖଟେ ନାଇଁ ବସେ ବୋ, ଖଟେ ବିଛାମି ଆରୁ ମୁଇଁ ବନାବାର୍ ଷ୍ଟାର୍ଟ କରମି। ତ କିନି ଭାବୁଥିବେ ଯେ ଶାଢ଼ୀକେ ତ ବିଛାବା ଖଟ୍ ଉପରେ ଠିକ୍ ଅଛି ଯେ, ପାଏନ୍‌ଟାକେ ପାପଡ଼ ବରି କେନ୍ତା କରି ବନାବା ବୋଲିକରି, ନି କେଁ? ତ ମୁଇଁ ଫେର୍ ଆପଣମାନଙ୍କୁ ଦେଖାମି, ଚାଲନ୍ କେନ୍ତା କରି ବନାମି ମୁଇଁ ପାପଡ଼ ବରି ଯେ। ଆର୍ ଆପଣମାନେ ବି ନେକ୍ସଟ ଟାଇମ୍ ଯଦି ନାଇଁ ଜାନବାର୍ ବେଲେ କିନି ତାର୍ ବନେଇ ପାରବେ। ଆର୍ ଏନ୍ତା କରି ଯଦି ବନାବା ବେଲେ କିନି ଫାଟବାର୍, ଟୁଟବାର୍, ଭାଙ୍ଗବାର୍, ଛିଡ଼ବାର୍ ମାନେ ଚାନ୍ସ ବହୁତ ହି କମ୍ ଥିସି। ହେଥିର୍ ଲାଗି କିନି ମତେ ଏନ୍ତା କରି ଭଲ୍ ଲାଗ୍ସି। ଆର୍ ଯେନ୍‌ଟା କି ପାଏନ୍ ଥି ସିଝାବ, କେତନି କେତେ ଟାଇମ୍ ଲାଗ୍ସି ଯେ କିନି କହ ନାଇଁ ନା। ଆରୁ ଗୁଟେ ଗୁଟେ କରି ବେଲବ ବେଲେ ତ ହେଇଗଲା ରେ ବୁଆ ଶନି ସେଟା। ମାନେ ବେଲୁଥିବ, ବେଲୁଥିବ, ସେ ଚେକାବାଟା ଥିଲେ ସିନା ଆମେ ଚେକେଇ ଦେତୁ ନାଇଁ କେଁ? ତ ଚାଉଲ୍ ବରି ବନାଲେ କିନି ମୁଇଁ ହେନ୍ତା କରି ପାପଡ଼ ବରି ବନାମି। ଆରୁ ଇଟା କିନି ସୁଜି ବରି, ତ ସୁଜି ବରି ବାଗି ଥେଇ ଦିଅ। ଆରୁ ତ ପହେଲା କିନି ହଲଦିଆ ଫୁଡ୍ କଲର୍ ଦେମି, ହଲଦିଆ କଲର୍‌ଟା ଦେମି, ଆରୁ ରେଡ୍ କଲର୍ ବି ଦେମି ବୋଲେ ତ ଇଟା ଫୁଡ୍ କଲର୍‌କେ ପହେଲା ପାଏନ୍‌ରେ ଟିକେ ଗୁଲି ଦେଲି, ତାପରେ ଖୁରିରେ କିନି କିଛି କିଛି ଅଳ୍ପ ଅଳ୍ପ ଇ କରମି ବୋଲେ ତ। ସିଆଡ଼େ କିନି ମା ଖାଇକରି ଖୁରି କିନା ଧୁଇକରି ଆସୁଛନ୍ ନା, ଦେଖୁଛ କିନି ମା ଗୋ। ଆର୍ ମତେ ଫେର୍ ପଚରାବେ, "କାଣା କରୁଛୁ ଇଟା? କାଏଁ ବରି ବନାବୁ ଇଟା? କେନ୍ତା କରି ବନାବୁ ଇଟା?" ଏତେ କ୍ୱେଶ୍ଚିନ୍ ଆନ୍ସର୍ ତ ମୁଇଁ ହେନ୍ତା ବି ଦେଇ ନାଇଁ ପାରେ। ଆଏଜ୍ କିନି ସୁଦଶା ବ୍ରତ ଥିଲା ବୋଲେ ତ, ଲେକିନ୍ ଆମେ ସୁଦଶା ବ୍ରତ ନାଇଁ କଲୁଁ। ତ ହେଥିର୍ ଲାଗି ମୁଇଁ ଆଏଜ୍ ଟାଇମ୍ ଅଛେ ବେଲକେ ଦେଖ, କିଛି କାମ୍ ବି ନାଇଁ ନା ବେଲକେ ବରି ବି ବନେଇ ପକାସି। ଥଣ୍ଡା ଥଣ୍ଡା ପାଗ୍ ହେଇଛେ, ଆର୍ ଖରାରେ ବସବାକେ କାହାକେ ଭଲ୍ ନାଇଁ ଲାଗବାର୍। ଖରାକେ ଖରା ବି ତପା ହେଇଯିବା, ଆର୍ ସେ ସାଙ୍ଗେ ସାଙ୍ଗେ ବରି ବି ବନା ହେଇଯିବା ନି କେଁ? ତ ଗୁଟେ ଗୁଟେ ଡୁଆ ଦେଲି, ଆର୍ ଗୁଟେ ଗୁଟେ ଡୁଆ ଦେଇକରି ପେହେରେ ପେହେରେ ଦେଇଛେଁ ବୋଲେ ତ, କେନ୍ତା ବନବା ଯେ ବନଲା ପରେ ତ ଦେଖମା ନି କେଁ? ଫେର୍ ନାହେଲେ ଏତ୍କି ମେହନତ କଲାରେ ସବୁ ଯାଉ, ନାହେଲେ ପାଏନ୍ ପିଇ, ହେତେବେଲେ ପାଏନ୍ ଢକ୍ ଢକ୍ ପିଉଥିବା, ଆର୍ ମୁଇଁ ଇଆଡ଼େ ବସିକରି ଢକ୍ ଢକ୍ ହେଁ ଅଏଁ ଅଏଁ କାନ୍ଦୁଥିମି ବୋଲେ ତ, ଢକ୍ ଢକ୍ କିଏ କାନ୍ଦସି? ତ ଇନ ତାପରେ ପହେଲା ତ ହଲଦିଆ କଲର୍ ବରି ବନାନି, ଦେଖୁଛନ୍ ତ କେନ୍ତା ମୁଇଁ ବନଉଛେଁ ଯେ, ଆପଣମାନେ ବି ଏନ୍ତା ବନେଇ ପାରବେ। ଆରୁ ଟିକେ ହଦହଦା ହେଇଯାଇଥିଲା ନା ବୋଲେ ତ, ଥଣ୍ଡା ହେବାକେ କିନି ପୁରା ହଦହଦା ହେଇଗଲା, ତ ପୁରା କଟକଟା ନାଇଁ କହେସନ୍ କେଁ, ବଢ଼ିଆ ହେଇଛେ। ବାକି ଇଟା ଭଲ୍ ହେବା, ଶୁଖବା ବି ଜଲ୍ଦି ଆର୍ ଭଲ୍ ବି ହେବା। ବେଶୀ ପାଏନ୍ ହେଲେ କିନି କାଣା ହେସି, ହିଟା ବାକି ଟିକେ ଅସୁବିଧା ହେଇଯାଏସି, ତ ହେଥିର୍ ଲାଗି ମୁଇଁ ଏଥର ହଦହଦା କରିଛେଁ, ଗଲା ଥର ହିଟଲା ନି ଜିନିଷ। ତ ଚାଲନ୍ ଫେର୍ ଜଲ୍ଦି ଜଲ୍ଦି ବନେଇ ପକାସି। ଆପଣମାନେ କେତେ ବୋର୍ ହଉଥିବେ ମୋର୍। ତାପରେ ରସ ଜାମୁ ଡାଲି, ନାଇଁ ନାଇଁ, ମଲ୍ଲିକେ ମୋର୍ ଆନୁ ଅଛି ଜର, ଟିକେ ଶୁନି ପକନ୍। ପାପଡ଼ ବଡ଼ି ବନେଇ ବନେଇ କରି ମୁଇଁ ତ ହେଇଗନି ପୁରା ବୋର୍। ଆର୍ ମତେ ଫେର୍ କିଛି ଆର୍ ସୁଝଲା ନାଇଁ, ତ ମୁଇଁ କାଣା କନି, ସିଧା ଯାଇକରି ଜରି ଗୁଟେ ଆନଲି, ଅଟା ପ୍ୟାକେଟ୍ ଜରି। ହେନ୍ତା ନାଇଁ ସୁଝେ, ମୋର୍ ପାଖେ ମସିନ୍ ନାଇଁ ଏ ବୋଲିକରି ବୋଲ ତ ମସିନ୍ ଅଛେ, ଲେକିନ୍ ମସିନ୍‌ରେ କିନି ମତେ ଟିକେ ଖାପ୍ ନାଇଁ ଖାଏ। ଜରିରେ ହେଲା, କପଡ଼ାରେ ହେଲା କିନି ଇଟା ବହୁତ ଭଲ୍ ବନସି। ତ କପଡ଼ାରେ ବି କିନି ହେତେ କିଛି ଖାସ୍ ନାଇଁ ଲାଗଲା ମତେ। ତ ମୁଇଁ ବନାସି ଜରିରେ। ଏନ୍ତା ଜରିରେ କିନି ଯେନ୍ତା ଆପଣମାନେ, ମାନେ ଯେନ୍ତା ହେବା ହେନ୍ତା ବନେଇ ପାରବେ। ତ ମୋର୍ ବି ଦେଖୁଛନ୍ କିନି ବରି ପୁରା ଜିଲେବି ପୁରା ଏକ୍ସପର୍ଟ ହେଇଯାଇଛେଁ ରେ ବାଗି ଲାଗଲା ନା, ସୁନ୍ଦରୀ ସୁନ୍ଦରୀ ଗୋଲ ଗୋଲ କରି ବନେଇ ଦେଇଛେଁ। ମତେ ମୋର୍ ହି ବନାଲା ବରି ଥି ମତେ ପ୍ୟାର୍ ଆସିଗଲା ନା, କାଣା କହେମି। ତାପରେ କିନି ପାପଡ଼ ତ ରେଡ୍ କଲର୍ ବନାନି, ୟେଲୋ କଲର୍ ବନାନି, ମତେ ଏନ୍ତା ବତରେ ବୋର୍ ଲାଗଲା ଯେ ମୁଇଁ ଆର୍ ନାଇଁ ପାରେ ନା ରେ ବୁଆ, ଥେଇ ଦିଅ। ଆରୁ ଇଟା ହେନ୍ତା ବି କଟକଟା ହେଇଗଲା। କଟକଟା ହେଲା ପରେ କିନି କିନ୍ଦ୍ରିଲା ବି ନାଇଁ, ସେ ଡୁଆ ଥି ଲଟକି ଲଟକି ଗଲା। ଆର୍ ଜାଗା ବି ପାପଡ଼ ବରି ବନାମି ବେଲେ ନାଇଁ ହୁଏ। ହେଥିର୍ ଲାଗି ଚାଲ ଜିଲେବି ବରି ବନେଇ ଦେସି ବେନି। ତାପରେ ଇନ ଅଂଶୀ ବି କିନି ପଢ଼ି କରି ଆସିଥିଲା ନା, ତ ସେ ସେଥିର୍ ଲାଗି ଡ୍ରେସ୍ ଚେଞ୍ଜ କରିଦେଇକରି ଫେର୍ ଗୁଟେ ଡ୍ରେସ୍ ପିନ୍ଧିକରି ସେ ଆଡ଼କେ କିନି ଗୁପା ଗାଡୁଛନ୍। କାଁ କରବେ ଯେ କେଜାନି, ପିଲା ଛୁଆମାନେ ଡନ୍ ନାଟ୍ ନାଚିବେ ଏନ୍ତା ଲାଗୁଛେ। ଆରୁ ଇନ କିନି ବରି ବନା ମୋର୍ ସରିଗଲା, ଦେଖୁଛନ୍ ତ, ଦେଖୁ ଦେଖୁ ପୁରା ବରି ବନେଇଦେନି କି କେତେ ଭଲ୍ ବନାସି ମୁଇଁ। ଫାଇନାଲି ସରଲା। ଆଜ୍ ସକାଲେ ବହୁତ କବାର୍ କରିଦେଇଛେଁ ଆକ୍ଚୁଆଲି ମୁଇଁ। ମାନେ ଯେନ୍ ଦିନ କିନି, ମାନେ ଏଜ୍ କାଣା ଜାନିଛ, ଏଜ୍ ତ ସୁଦଶା ବ୍ରତ। ମୋର୍ ଯେତେ ସାଙ୍ଗମାନେ ଅଛନ୍, ସଭେ ବ୍ରତ କରୁଛନ୍, ମୁଇଁ ସିନା ଫୋକଟ୍ ବସିଛେଁ ବୋଲିକରି ବରି ବନଉଛେଁ। ତ ଏଜ୍ ଯେତେବେଲେ କେ କିନି କେନ୍ ଗୁଟେ ବି କଥା ନାଇଁ ହେବାର୍ କିନି, ଦେଖୁଛ କିନି ମୋର୍ କାନେ ଏଜ୍ ବ୍ଲୁଟୁଥ୍ ବଲବା ଜିନିଷ୍ ଦେଖା ନାଇଁ ପ। କାରଣ ମୋର୍ ସବୁ ସାଙ୍ଗମାନେ ବ୍ରତ କରୁଛନ୍, ତ ମତେ କିଏ ଡିଷ୍ଟର୍ବ ନାଇଁ କରେ। ଡିଷ୍ଟର୍ବ ଯଦି ନାଇଁ କଲେ ମୁଇଁ କଥା ହେମି ବେଲେ କିନି କାମ୍ ମୋର୍ ଗହଲି ଯାଏସି, ନାଇଁ ହେଲେ କିନି ଆଏଜ୍ ପୁରା କେତନି କେତେ କାମ୍ ସାରି ଦେଇଛେଁ। ଏବେ ବାଜୁଛେ ଟାଇମ୍ 12:30, ନାହେଲେ ମୁଇଁ 1 ବଜେ ତକ୍ ରନ୍ଧା ବି ନାଇଁ ସାରେ, କଥା ଚାଲିଥିବା ମୋର୍ କଥା କଥାରେ ଯେ। ତ ଏବେକା ଯାଏସି ମୁଇଁ ଖାଇମି, ମତେ ଭୋକ୍ ବି ଲାଗଲାନ ବୁଆ। ଦୁଇଟା ମଡ଼ା ପିଠା ଖାଇଛେଁ ଖାଲି ଜାନିଛ। ମତେ ବହୁତ ପସନ୍ଦ ଆକ୍ଚୁଆଲି, 10-20ଟା ଖାଇ ହି ପକାମି, ଲେକିନ୍ କ୍ୟା କରବ କହ, ଗୁଟେ ପ୍ୟାକେଟ୍ ହି ବନାନି, ବହୁତ ନାଇଁ ବନାଲି। ତ ଦୁଇଟା ଏଖା ଯେନ୍ଟା ଦେଖାଲି ନାଇଁ, ହେଟା ହି ଖାଇଛେଁ। ବେଲେ ଗଲା ଭିଡ଼ିଓରେ ଦେଖେଇଛେଁ, ମୁଇଁ ଭିଡ଼ିଓରେ ନାଇଁ। चल दरिया किनारे जाएंगे और दिल की पतंग उड़ाएंगे, नमकीन ज़रा हो जाएंगे। ଭୁକେ ଶୋଷେ କିନି ମୋର୍ ପେଟ୍ କୁଁ କାଁ, କୁଁ କାଁ, କୁଁ କାଁ କରିଥିଲା ନା, ତ ମୁଇଁ ଆନିକରି ଗଟାଗଟ୍ ପୁରା ଗିଲିଦେନି। ଆୟୁକେ ଡାକିଦେଲି, ଆ ଖାଇବୁ ବୋଲିକରି, ତ ସେ କହେଲା ଯେ ମୁଇଁ ନାଇଁ ଖାଏ ଆଏଜ୍। ସେମାନଙ୍କର କାଏଁ ଛୁଟି ଯେ ଭଗବାନ ହିଁ ଜାନବା। ତ ଅଂଶିକାର କିନି ପେଟ୍ ଢିଲା ହେଇଛେ, ସେ କିନି କାଣା ମାନେ ପେଣ୍ଟ ଚଘେଇ ଚଘେଇ ହିଁ ଚାଲି ଚାଲି ବୁଲୁଛେ। ଆଏଜ୍ କିନି ମୁଇଁ କହେଲି ଯେ ତୋର୍ ମାଷ୍ଟର ମାନେ ସୁଦଶା ବ୍ରତ କରବେ ବେଲେ ଛୁଟି ହେଇଛେ ବୋଲିକରି, ତ ସେ କହେଲା ଯେ ନାଇଁ ଗୋ ମା, କେଁଥିର୍ ଲାଗି ଛୁଟି ତ ହେଇଛେ ବୋଲିକରି। ତ ଅଂଶିକା କିନି ପେଣ୍ଟ ଧରିକରି କେନ୍ତା ଯାଉଛେ ଦେଖୁଛ, ହାତ୍ ଧୁଇମି, ହାତ୍ ନାଇଁ ଧୁଇଲେ ଖୁଆ ହେ ନେବେ ନି ଯେ, ସେ କିନି ହେଟା ଧରିକରି ପେଣ୍ଟକେ ଯାଉଛେ। ଏ ଟାଙ୍ଗ ଟାଙ୍ଗ ଖା, ଭଲ୍ କରି ଚକା ମାରି କରି ବସ୍। ପଖାଲ ସାଙ୍ଗକୁ ଶାଗ ବଡ଼ି ଚୁରା। ଅଂଶୀ ନାଇଁ ଖାଏ ମୁଇଁ ବୋଲୁଥିଲା ହେଁ, ତାପରେ ଚନା ଶାଗ୍ ଦେଖିକରି ସେ ଖାଇ ପକାଲା। ଆରୁ ଆୟୁ କିନି ସେ ନାଇଁ ଖାଏଲା ଏଖା, ତାର୍ କାମ୍ ବୁଆ ଗୋ ଯେନ୍ ନାଇଁ କହନା ରେ ବୁଆ, ଡନ୍ ନାଟ୍ ନାଚବେ କି ପାଲା ନାଚବେ ଯେ ସେ ଆଡ଼କେ ଗୁପା ଗାଡୁଛନ୍। କିଏ କିଏ ଦର୍ଶକ ମାନେ ଅଛନ୍ ଯେ ଦେଖି ଆସବେ ଯେ ମୁଇଁ ହେଟା ବୁଝି ନାଇଁ ପାରେ। ତ ଇନ କିନି ମା ଆନିଥିଲେ ରେହେଲ୍ ଚନା ଦୁରା, ଆରୁ ହେଟା ଫେର୍ କାଁ ବୋଲଛନ୍, ଇଟା ଅମକା ଜଗେଇଥିଲା, ମାନେ ଦେବକେ ଅମକା ଜଗେଇଥିଲା, ଆରୁ ରେହେଲ୍ ତ ଫଲବାର୍ ନାଇଁ, ଇଟା ଦୁରା ବାଗି ଆନିଦିଛେଁ ବୋଲିଛନ୍ ରେ ବୁଆ। ତ ଏକ୍ଚୁଆଲି ନାଇଁ ଫଲବାର୍ ଇଥର ବୋଲ ତ, ବାକି ଥର ପୁରା କେର୍ କେର୍ ଝୁପା ଝୁପା ପୁରା ଉଲେ ଉଲେ ହେଇଯାଇଥିସି। ଇଥର କାଁ ହେଲା ଯେ କିନି ରେହେଲ୍ ବି ନାଇଁ ହେବାର୍, ମାନେ ଅଡ଼େକ୍ ଦୁଇ ଅଡ଼ା ବାହାରିବା କି ନାଇଁ ଯିବି କିଏ ଜାନି କଥା ଏ। ତ ମୁଇଁ ସେଟାକେ ସିଝେଇ ଦଉଛେଁ ଇନ। ଆରୁ ମୁଇଁ କିନି ଯେତେବେଲେ ଛୋଟ୍ ଥିନି କିନି ଗଡୁ ଗୁଟେ ଧର୍ମି ଆମର୍ ସାଇଡ୍‌ର ମାନେ ବାଏର୍ କେ ନିକେ ଟୁପ୍ କର୍ ସମି ଯିମି ଜାନିଛ କିନି। ଆରୁ ସେ ଆଡୁ ଫେର୍ ତୁଲି ଆନମି ଜାନିଛ, ଆରୁ ଫେର୍ ବାଲ୍ଟିନ୍‌ରେ ନୁକେଇ କରି ଆନମି, ସିଝାମି ଆର୍ ଏଖଲା ନୁକେଇ ନୁକେଇ କରି ଖାଏମି। କାରଣ ଆମର୍ ଘରେ କିନି ଖାଏବାର୍ ଲୋକ୍ ତ ଥିଲେ, ଲେକିନ୍ କାଁ କରବ ଜାନିଛ ତ ଟୁକି ଲୋକର୍ ବୁଦ୍ଧି କେନ୍ତା ଥିସି ଯେ। ତ ଆମର୍ ଘରେ ଫେର୍ କିନି ଏନ୍ତା ମାନେ ଘରେ ପୂଜା କଲେ ଯାଇକରି ଖାଏବେ କିନି, ତ ମୁଇଁ ରେହେଲ୍ କେ କଲେ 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 ତୁଲି ଆନମି ଆର୍ ସିଝେଇ ସିଝେଇ କରି ଖାଇଦେମି। ଆରୁ ଯେବେ ବି ବରି ବନା ହେବା ବେଲେ କିନି ମତେ ବହୁତ୍ ସୋର୍ ଆଏସି ବୋଲ ତ ସେ ଆମର୍ ଘରର୍ କଥା, ମାନେ ମୁଇଁ ଆମର୍ ଘରେ ଥିଲା ବେଲେ କିନି କେତେ କାଣ୍ଡ ମାନେ କରୁଥିନି, ମାନେ ବହୁତ୍ ବଦମାସି ହଉଥିନି। ବାକି ଇନକେ ଆସିଲା ପରେ କିନି ସେ ଛୋଟ୍ ଛୋଟ୍ ମଜା ମସ୍ତି ଯେନ୍ ନାଇଁ କେଁ, ହେଟା ବଦମାସି ନାଇଁ କହନ୍, ବାକି ହେଟା ମଜା ମସ୍ତି କହେସନ୍ ଆରୁ ଆମର୍ ବାଗି ଲୋକ୍। ତ ଇନ ତାପରେ କିନି ବରିକେ କିନି ଟିକେ ଟିକେ ଶୁଖିଥିଲା ନା, ତ ଉଲ୍ଟେଇ ଦେଲି, ଆର୍ ଇଟା ପୁରା ଖରା କିନି ଭାଗବା ନା ବୋଲ ତ, ଆର୍ ଟିକେ ଗଲେ ପଲାବା ନା। ଆରୁ ଇନ ତାପରେ ରେହେଲ୍ ଇଟା ସିଝି ଯାଇଥିଲା ନା, ମୁଇଁ ଗରମ୍ ଗରମ୍ ଗୁଟେ କାଢ଼ି କରି ଖାଇ ପକାଲି। ତ ବସ୍, ସେଟା ଥିଲା କଥା। ଆରୁ ତାପରେ କିନି ଇନ ଫ୍ରୁଟ୍ ଚାଟ୍ ଟିକେ ବନେଇଥିଲି। ଫ୍ରୁଟ୍ ଚାଟ୍ ନାଇଁ କହନ୍ ବୋ, ଆମେ ଏନ୍ତା ବସ୍ ଶାଗ୍ ମାନେ କାଟି କାଟି କରି ଖାଏମି। ଆରୁ ତ ଇନ ଚାଟ୍ ମସଲା ଟିକେ ଦେମି, ଆରୁ କଲା ନୁନ୍ ଟିକେ ଦେମି, ଆର୍ ତାପରେ ମୁଇଁ ଖାଏମି। ଏକ୍ଚୁଆଲି ପୂଜା କରବାର୍ ଲାଗି ଆନିଥିଲି ବଲ ତ, ଲେକିନ୍ ଆମର୍ ଘରେ ପୂଜା ନାଇଁ କଲୁଁ ବୋଲିକରି ସେ ଜିନିଷଟା ତ ଖାଏବ ନା ଭାଇ, ଆର୍ ନି ଖାଇଲେ କିଏ ଖାଏବା କହ? ତ ଆୟୁ ଅଂଶିକା ଲାଗି ବି ରଖିଦେଇଛେଁ, ତ ସେମାନେ ବି ଖାଏବେ। ହେନ୍ତା ନାଇଁ ସେ ଯେ ମୁଇଁ ଗୁଟେ ଲୋକ୍ ପେଟୁ ଗଣେଶେ ନାଇଁ ସେ ଯେ ମୁଇଁ ସବୁ କିଛି ଖାଇଦେଲି ବୋଲଛ କା, ହେନ୍ତା ନାଇଁ ସେ। ମୁଇଁ ଖାଏସି, ବାକି ଯେ ମୋର୍ ଛୁଆମାନକେ ବି ନଜରରେ ରଖିକରି ଖାଏସି, ଜାନିଛ। ଆର୍ ନୁକେ ନୁକେ କେବେ ବି ନାଇଁ ଖାଏ। ଆର୍ ଯେନ୍ ଜିନିଷଟା ସେମାନଙ୍କର୍ ଲାଗି ଆନିଦେଇଥିମି ବେଲେ ସେମାନକେ ହିଁ ଦେସି। ଆରୁ ସେମାନଙ୍କର୍ ଭିତରୁ ହଁ ଦୁଇ ଲୋକକେ ଟିକେ ଟିକେ ଦିଅରେ ବୋଲିକରି ଠକ୍ସି ଆର୍ ଖାଏସି। ଯେନ୍ ମତେ କିନି ଦେବା ବେଲେ ମୁଇଁ ତାହାକେ ଗେଲ କରମି, ଯେନ୍ ମତେ ଦେବା ବେଲେ ତାକେ ମୁଇଁ ପାଖେ ଶୁଆମି, ଯେନ୍ ମତେ ଦେବା ବେଲେ ତାକେ ମୁଇଁ ମୋବାଇଲ୍ ଦେଖାମି, ନାହେଲେ ଅଲଗା କାହାକେ ନାଇଁ ଦେଖାଏ। ଏନ୍ତା ଏନ୍ତା ବୁଝେଇ ବୁଝେଇ କରି ଖାଏସି, କାରଣ ମାର୍ ହିଁ ନା, ମାନେ ଛୁଆମାନଙ୍କର୍ ନାଁ ଥିସି, ମାର୍ ହିଁ ଗାଁ ଥିସି, ଯାହା ବି ହେଲେ ହେ କିନି। ତ ମୁଇଁ କାଣା କରିଛେଁ ନାଇଁ କି ଷ୍ଟ୍ରବେରୀର କିନି ଟିକେ ଟିକେ ଯେନ୍ ଚୁପା ନାଇଁ ଥିସି କି, ଚୁପା ଥି ଯେନ୍ ମଞ୍ଜି ନାଇଁ ଥିସି, ହେଟାକେ କିନି ଜଗାଲେ ପରେ ଗଛ୍ ହେସି। ତ ମୁଇଁ ଟ୍ରାଏ କରମି ବଲ ତ ଟିକେ ବାଗି ରଖିଥିସି, ଗଛ୍ ଜଗାମି, ହେବା କାଏଁ ଯେ ମଞ୍ଜିକେ ଟିକେ ଜଗେଇ ଦେଖମି, ଯଦି ହେବା ତ ହେବା। ଆରୁ ତାପରେ ଇଟା କିନି କଦଲୀ, ସେଓ, ଷ୍ଟ୍ରବେରୀ, ତାପରେ ଇନ କମଲା, ଗୁଟେ କମଲା ରଖିଦେଇଛେଁ, ମୁଇଁ ଗୁଟେ ଖାଉଛେଁ। ଆରୁ ଫ୍ରିଜରେ ତ ହେନ୍ତା ବି ଥିସି, ଆର୍ ଇମାନେ ହିଁ ପ୍ରାୟ ଖାଏସନ୍ ସବୁ ଜିନିଷ୍ ନାଇଁ କେଁ, ଇମାନେ ହିଁ ଖାଏସନ୍ ବଲ ତ। ମୁଇଁ ଖାଲି ଯେତେବେଲେ ଭିଡ଼ିଓ ଟିକେ କରସି। ଇଟା ବି ଯେନ୍ କାଟୁଛେଁ କିନି, ଇଟା ବି ମୁଇଁ ଏଖଲା ନାଇଁ ଖାଏଁ, ଏତେ ସାରା ଜିନିଷ୍ ମୁଇଁ ନାଇଁ ଖାଏଁ। ଆରୁ ଆୟୁ ଅଂଶିକାକେ ବି ଦେମି ବଲ ତ, ଏଖଲା ଖାଏବା ପେଟୁ ଗଣେଶ ବୋଲି ଭାବୁଥିବ, ମୁଇଁ ଜାନସି ନା। ତ ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ସି, ଗୁଟେ ଲାଇକ୍ ଜରୁର ସେ କରବେ ଆର୍ ସବସ୍କ୍ରାଇବ୍ ବି କରିଦେବେ। ଇନ ଅଙ୍ଗୁର ବି ଦେଇଛେଁ, ଦେଖୁଛ କେତେ ସାରା ଫ୍ରୁଟ୍ସ ଆନିଥିନି ମୁଇଁ ଭଗବାନକେ ଚଢ଼ାମି ବୋଲି, ଲେକିନ୍ ଭଗବାନର ତ ମନ୍ ହିଁ ନାଇଁ ଥିଲା, ତ ସେ ଖାଏମି ବୋଲି ଥୋଡ଼ି କାଣା କର୍ମି ଆରୁ, ଭଗବାନର ମନ୍ ହିଁ ନାଇଁ ଥିଲା, ତ ମୁଇଁ ସବୁ ଖାଏମି ଆରୁ। ତ ବାସ୍, ସେଟା ଥିଲା କଥା। ଇନ ଡାଲିମ୍କେ କାଟବାର୍ ଗୁଟେ ଟ୍ରିକ୍ ଥିସି। ଦେଖ, ସାଇଡ୍ ସାଇଡ୍ରୁ କିନି ଏନ୍ତା କାଟବ ବେଲେ କିନି ମସ୍ତ କଲି ବାଗି ହିଟସି, ଜାନିଛ କିନି। ଆରୁ ଉପରୁ ଉପରୁ କିନି ଟିକେ ଟିକେ ମାନେ ଏନ୍ତା କଭର୍କେ। ଆରୁ ଗୁଟେ ଗୁଟେ ଲୋକ୍ କାଣା କରସନ୍, ପନଖିରେ କିନି ଡାଇରେକ୍ଟ ସିଧା ଦୁଇ ଫାଲ୍ କରିଦେସନ୍। ହେନ୍ତା କଲେ କିନି ସବୁ ମଞ୍ଜି କିନି ମଝି ମଝିଟା ଫାଟି, ମାନେ କାଟି ହେଇଯାଏସି ବେଲକେ କିନି ଭଲ୍ ନାଇଁ ହୁଏ। ତ ଇନ ଆୟୁ ଅଂଶିକାକେ ବି ରଖିଦେଇଥିସି କପଡ଼ା ଗୁଟେ ଗୁରେଇ କରି, ନାହେଲେ କିଏ ଦେଖିଲେ ଖାଇଦେବା। ମୁଇଁ ହିଁ ଅଛେଁ ଘରେ, ମୁଇଁ ହିଁ ଦେଖ୍ମି ଆର୍ ମୁଇଁ ହିଁ ଖାଇଦେମି। ତ ହେଥିର୍ଲାଗି ମୋର୍ ନଜରରୁ ବଚେଇ କରି ମୁଇଁ ହିଁ ରଖିଦେଇଛେଁ, ଜାନୁଛ, ମୁଇଁ କେତେ ଚାଲାକ୍ ଲୋକଟେ। ତ ଇନ ତାପରେ ସରିଗଲା, ଆରୁ ଇନ କଲା ନୁନ୍ ଟିକେ, ଚାଟ୍ ମସଲା ଟିକେ ଦେଇଦେମି, ଆର୍ ତାପରେ ମୁଇଁ ଫେର୍ କଟର୍ କଟର୍ ଖାଇଦେମି। ଆର୍ ଭିଡ଼ିଓଟାକେ ଏଣ୍ଡ କରିଦେମି। ଏଣ୍ଡ କରମି କେଁ? ନାଇଁ କରେ, ରାନ୍ଧା ବଢ଼ା କରବାର୍ ତକ୍ ୱେଟ୍ କର। ଏତ୍କି ସାରା ଫ୍ରୁଟ୍ସ ଖାଉଛେଁ ଯେ ନାଇଁ କେଁ, ଇ ଫ୍ରୁଟ୍ସ ବି କିନି ସାୟଦ୍ ମୋର୍ ଦେହକେ ଗଲେ କିନି ଚର୍ବି ବନିଯିବା। କାଁ କରବ କହ? ଟିକେ ଯେତେ ଡାଏଟିଂ କରୁଛେଁ, ଟିକେ ଟିକେ ସୁଖତେ ଯାଉଛେଁ ନା ବଲମି ବେଲେ କିନି, ଏଜ୍ ଖୁସ୍ ହେମି, ଏଜ୍ ମୁଇଁ ଶୁଖିଛେଁ ରେ, ଦେଖୁଛ ମୋର୍ ମାନେ ହେଲ୍ଥ ମାନେ। ତାପରେ କିନି ଆର ଦିନେ ନାଇଁ ନା, ତାର୍ ଆର ଦିନେ କିନି କେନ୍ତା କରି ଏତେ ପତ୍ରେ ଓଜନ ବଢ଼ି ଯାଏସି ଯେ ମୁଇଁ କାଣା ଆର୍ କହେମି ସେ କଥା। ତ ବସ୍ ଖାଇସାରସି, ତାପରେ ଆପଣମାନେ ସାଙ୍ଗେ କଥା ହେମି। Thank you so much, ସନ୍ତୋଷିନୀ। ଆରୁ ମୁଇଁ ତୋର୍ ଗୁଟେ ଆଇଡି ବ୍ଲକ୍ କରିଥିନି, ଫିର୍ ଗୁଟେ ଆଇଡି ମୋର୍ ହି ଭିଡ଼ିଓ ଦେଖବାର୍ ଲାଗି ତୁଇ ଓପନ୍ କରିଛୁ, ତ କିଛି ତ କଥା ଅଛି। ଆରୁ ତୁଇ ଯଦି ଦେଖିକରି ଯଦି ଖିସି ହଉଛୁ, ମୁଇଁ ନିଜକେ ନିଜ୍ ବହୁତ ଟ୍ୟାଲେଣ୍ଟେଡ୍ ବୋଲିକରି ନାଇଁ ଭାବବାର୍, କାରଣ ମୋର୍ ଭିତରେ କିଛି ଟ୍ୟାଲେଣ୍ଟ ହେ ବି ନାଇଁ ନା। ତ ନା ମୁଇଁ ବହୁତ ପଢ଼ିଛେଁ ଯେ ମୁଇଁ ପାଠଶାଠର ଶିକ୍ଷିତ ବୋଲିକରି କହେମି, ନା ମୁଇଁ ପଇସାର ଘମଣ୍ଡ କରମି, ମୋର୍ ପାଖେ କିଛି ଜିନିଷ୍ ବି ନାଇଁ ନା। ତ ଯଦି ତୋକେ ଯଦି ଖିସେ ଲାଗୁଛେ, କିଛି ନା କିଛି ତ ଦେଖିକରି ହିଁ ଖିସେ ଲାଗୁଥିବା ତତେ। ତ thank you so much. ଆରୁ ଯେନ୍ମାନେ ବି ମୋର୍ କଥା ଶୁନିକରି ଚାଖି ବୋଲିକରି କହେସନ୍, ସେମାନକେ ତ ଭେରି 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 ବାଲା thank you. ଆର୍ ମୋର୍ ରିଅଲ୍ ଫେସ୍ ଯେନ୍ମାନେ ଦେଖିକରି ବି ହସୁଛନ୍, ମୋର୍ ରିଅଲ୍ ଫେସ୍ ଦେଖେଇଦେମି, ମତେ ଲାଜ୍ ନାଇଁ ନା, କାରଣ ମୁଇଁ ସବୁବେଲେ କହେସିଁ ଯେ ଫିଲ୍ଟର ହେ ଇଟା ବୋଲିକରି, ଫିଲ୍ଟର ହେ ବୋଲିକରି ମୁଇଁ କହେସିଁ। ତ ମୋର୍ ରିଅଲ୍ ଫେସ୍ ସାୟଦ୍ ଦେଖିନି, ମାନେ ମୁଇଁ ଆଗ କ୍ରିମ୍ ପାଉଡର୍ ମୁଇଁ କିଛି ବି ନାଇଁ ଲଗଉଥିନି, ଗୁଟେ ଟାଇମ୍ ଥିଲା ଯେ ମାନେ ପୁରା ନେଚୁରାଲ୍ ରହୁଥିନି। ଏତେ ଛୋଟ୍ ଛୋଟ୍ ବୁନ୍ଦି ଏଡ଼କି ଏଡ଼କି କାନଟା ପିନ୍ଧୁଥିନି, ହାଲକା ହାଲକା ଲିପଷ୍ଟିକ୍ ଲଗଉଥିନି, ଗୁଟେ ଲିପଷ୍ଟିକ୍ ମତେ ବର୍ଷେ ଭାଗି ଯାଉଥିଲା। ମୁଇଁ କ୍ରିମ୍ ବି ନାଇଁ ଲଗଉଥିନି, ଯଦି 10 ଟଙ୍କିଆ ଯଦି ସେ ପଣ୍ଡ୍ସ ଛୋଟ୍ଟା ପାଉଚ୍ ଗୁଟେ ଆନମି ବେଲେ କିନି ମତେ ବର୍ଷେ 2 ବର୍ଷ ବି ଭାଗି ଯାଉଥିଲା। ତ ମଝି କିନି ଆମର ଅଂଶିକା ଯେତେବେଲେ 8 ମାସ୍ ହଉଥିଲା, ତାପରେ ହେନ୍ତା ମେଡିସିନ୍ ପତର୍ ଲାଗିକିନି ମୋର୍ ମୁହଁ ସାରା ପୁରା ଦାନା ବାହାରିଲା, ଆରୁ ମୋର୍ ମୁହଁ ପୁରା କଲା ହେଇଗଲା। ମୋର୍ ଦେହରୁ କିନି, ମୋର୍ ଦେହରୁ ମୋର୍ ମୁହଁ କଲା ଦିଶସି ଜାନୁଛ। ପୁରା ମୋର୍ ମୁହଁ ସବୁ ପୁରା ଦାନା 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 ବାହାରି କରି ମୋର୍ ମୁହଁ କଲା ହେଇଗଲା। ତ ମୁଇଁ ଦେଖଉଛେ ମୋର୍ ମୁହଁ, ରିଅଲ୍ ଫେସ୍ ଦେଖଉଛେ। ଇଟା ହଉଛେ ମୋର୍ ରିଅଲ୍ ଫେସ୍। ଆର୍ ପୁରା ମୋର୍ ମୁହଁ ସାରା କିନି ପୁରା କଲା କଲା ଦାଗ୍ ମାନେ ଅଛି, ଇଟା ମାନେ ସବୁ ଦାଗ୍ ଅଛି। ଆରୁ ଇନୁ ଆର୍ ବି ଖରାପ୍ ଦିଶସି, ହେଲା ମୁଇଁ ମାନଲି। ଆରୁ କାଣା କହେମି ଆରୁ, ବସ୍ ସେତ୍କି ହିଁ କହେମି, ଇଟା ହିଁ ରିଅଲ୍ ଫେସ୍। ଆର୍ ମତେ ମୋର୍ ମୁହଁକେ ନେଇକରି କିଛି ଲାଜ୍ ନାଇଁ ଲାଗେ, କାରଣ ମାନେ ମୋର୍ ଦେହ ସାରା, ମୋର୍ ମୁହଁ ସାରା, ମୋର୍ ସବୁ ମାନେ କାଣା କହେମି, ମୋର୍ ହାତ୍ ଗୋଡ଼୍ ସବୁ ପୁରା ଇଟା ମାନେ ସବୁ ପୁରା ଦାଁତ୍ ଦାଁତ୍ ବାଗି ହେଇକରି, ପୁରା ଖୁଜ୍ଲି ହେଇକରି, ମଝି ଭିଡିଓ ମୁଇଁ ପୋଷ୍ଟ କରିଛେଁ, ଦେଖବେ ବି। ଆରୁ ତାର୍ ଆଗରୁ କିନି ଅଂଶିକାକେ ଯେତେବେଲେ 7-8 ମାସ ହଉଥିଲା, ସେତେବେଲେ ପୁରା ମୁହଁ ସାରା ମୋର୍ ଦାଗ୍ ବାହାରିଗଲା, ମୋର୍ ମୁହଁ ପୁରା କଲା ଢନ୍ ଢନା ହେଇଗଲା। ତାରପରେ କିନି ମୁଇଁ କ୍ରିମ୍ ପାଉଡର ଲଗାବାର ମୁଇଁ ଷ୍ଟାର୍ଟ କଲି। ମୋର୍ ପହେଲା ଭ୍ଲଗ୍ ଭିଡିଓ ମାନେ ବି ଦେଖବ, ମୁଇଁ ପୁରା କଲା ହିଁ ଦିଶସି। ଇଟା ମୁଇଁ କହେସି ବାର ବାର ଯେ ମୁଇଁ ଫିଲ୍ଟରରୁ ହିଁ ଗୁରା ଦିଶସି ବୋଲିକରି, ହେନ୍ତା କିଛି ହେ ନାଇଁ ନା। ଆରୁ ପ୍ରାୟ ଲୋକ୍ କହେସନ୍ କିନି ତମେ ଭିଡିଓରୁ କିନି ରିଅଲରେ ବେଶୀ ଭଲ୍ ଦିଶସ ବୋଲିକରି। ଆର୍ ଭିଡିଓରେ କେନ୍ତା ଗୁଟେ ଦିଶସ ବୋଲି ସଭେ କହେସନ୍ ବୋଲ ତ, ଯେନ୍ମାନେ ବି ମତେ ଖାସ୍ କରି ଚିହ୍ନିଛନ୍ ସେମାନେ କହେସନ୍। ତ ହଁ, ମୁଇଁ ମାନଲି। ଆରୁ ବାକି ଇଟା ହିଁ ରିଅଲ୍ ଫେସ୍। ଆର୍ ମତେ ଲାଜ୍ ନାଇଁ ଲାଗେ, ନିଜର୍ ମୁହଁ, ନିଜର୍ ଦେହକେ ନେଇକରି ଲାଜ୍ ସରମ୍ ବୋଲବା ଜିନିଷ୍ ନାଇଁ ଥାଏ, ମୁଇଁ ମାନସି ବୋଲ ତ। ଖାଲି ବସ୍ ଘରର୍ ଲାଇଟିଂ ଲାଗି, ଭ୍ୟୁ ଲାଗି ବୋଲିକରି ମୁଇଁ ଫିଲ୍ଟର ଲଗେଇ କରି ମୁଇଁ ଭିଡିଓ କରସି, ନାଇଁହେଲେ ମୋର୍ କିଛି ଆବଶ୍ୟକ ବି ନାଇଁ ପଡ଼େ। ଆପଣମାନେ କିନି ମୁଇଁ ଫିଲ୍ଟର ଯେତେବେଲେ ହଟେଇଥିଲି, ସେତେବେଲେ ଧ୍ୟାନ ଦେଲେ କି ନାଇଁ ଦି ଯେ, ଲେକିନ୍ ଯଦି ଧ୍ୟାନ ନାଇଁ ଦେବାର୍, ଫେର୍ ଥରେ ଟିକେ ପଛକେ ଯନ୍ ଆର୍ ଦେଖି ପକାବେ ଯେ ମୋର୍ ବାହା କେତେ ଗୁରା ଆରୁ ମୋର୍ ମୁହୁଁ କେତେ କଲା ଦିଶୁଛେ। ମୋର୍ ମୁହୁଁ ସାରା କିନି ପୁରା ଖରାପ୍ ହେଇଯାଇଥିଲା। ମାନେ ମତେ ନିଜକେ ନିଜ୍ ହିଁ ଦର୍ପଣ ଦେଖବାର୍ ଲାଗି କିନି ଏତେ ଖରାପ୍ ଲାଗୁଥିଲା ଯେ ମୁଇଁ କାଣା କହେମି। ସେଟା ଗୁଟେ ଦିନ୍ ଥିଲା ଯେ ନିକେ ମାନେ ଆମେ ଯାହାର୍ ଲାଗି ସବୁ କିଛି କରସୁଁ, ଆମର୍ ଦେହ ମୁହୁଁ ଠାନୁ କିଛି ଯତନ୍ ନାଇଁ ନଉ ନି କେଁ, ସେ ଲୋକ୍ ମାନେ ହିଁ କଦର୍ ନାଇଁ କରନ୍ ଯେ ତୁଇ ଖରାପ୍ ଦିଶଲୁ ନା, ଆରୁ ଆମକେ ଫେର୍ ସୁନ୍ଦରୀଟା ଦରକାର୍ ବୋଲିକରି କାଏଁ କହେବ କହ? ତ ଗୋଡ଼୍ ହାତ୍ ଯେନ୍ ବତରେ କେଚକେଚା ଦିଶସି ଶୀତ୍ ମାସ୍ ଗୁଟେ ନାଇଁ କେଁ, ପୁରା ଦେଖବ ବେଲେ ଉକି ହେଇଯିବ ଜାନିଛ। ତ ମୁଇଁ ହେତିର୍ ଲାଗି ଭେସଲିନ୍ ଟିକେ ଲଗେଇ ପକାନି, ତାପରେ ଭାତ୍ ଗାଲନି, ଆର୍ ତୁନ୍ କିନି ସକାଲେ ତ ଖାଇଲେ ନାଇଁ ଦୁଇଟା, ତ ହେମନକର୍ ଲାଗି କିନି କିଛି ଗୁଟେ କରିଦେବାକେ ପଡ଼ବା। ମୁଇଁ ନାଇଁ ଖାଏଁ ବୋଲ ତ, ମୁଇଁ ତ ସେମି ତୁନ୍ ଅଛେ, ତ ମୁଇଁ ନାଇଁ ଖାଏଁ, ସୁଦଶା ବ୍ରତ ଦିନ୍ ଥିଲା ଭାଇ, ବାକି ଦିନ୍ ହେଲେ ଖାଇ ବି ପକାବ। ତ ହେମନକେ ଚିକେନ୍ ନାଇଁ ହେଲେ ଅଣ୍ଡା ଉଣ୍ଡି ଟିକେ ଭାଜି ଦେମି ବୋଲଛେଁ। ଆଉ ଇନ ଭାତ୍ ଟିକେ ଗାଲି ଦେନି, ଆରୁ ତାପରେ କିନି ମୁଇଁ ଭିଡିଓକେ ଏଣ୍ଡ କରି ପକାନି। ଆରୁ ଦେଖା କରମି ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ଇଛନ୍ ଯାଇକରି ଦେଖୁଛ କି ମୁଇଁ ଫୋନରେ ଟିକେ କଥା ହଉଛେଁ, ଝୁନୁ ସାଙ୍ଗେ ହିଁ କଥା ହଉଥିନି ବୋଲ ତ। ତାପରେ ଆମେ ଇଭିନିଂ ୱାକ୍ରେ ଗନୁ, ଇଭିନିଂ ୱାକ୍ରୁ ଆସିଲା ପରେ ମୁଇଁ ତୁନ୍ ତୁନା ରାନ୍ଧନି ଆର୍ ଖାଇଲୁ ବୋଲ ତ। ତାପରେ ଭିଡିଓ ତ।